ସଙ୍ଗେ ମୁଇଁ ଶିବାନୀ ସ୍ୱାଗତ କରୁଛେ ଆପଣମାନଙ୍କୁ ଆମର ଚ୍ୟାନେଲ ସିଦ୍ଧି ସମ୍ବଲପୁରୀ ଲାଇଫଷ୍ଟାଇଲକି। I Hope ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଆଉ ଆଜକା ଯାଉଛୁଁ ଆମେ ଗୁଟେ ଜାଗାକେ ବୁଲି ଯାଉଛୁଁ, ମାନେ ବୁଲି ବେଲେ ଆମେ ସପିଂ କରବାର୍ ଲାଗି ଯାଉଛୁଁ। ଆଉ ଆମର ସାଙ୍ଗେ ଆଉ ଗୁଟେ ଫ୍ୟାମିଲିଟେ ଅଛନ୍, ଯେ କି ମୋର ହଜବେଣ୍ଡଙ୍କର ତାଙ୍କର ସାଙ୍ଗ, ସେ ବି ଯାଉଛନ୍ ଆମର ସାଙ୍ଗେ। ତ ଚାଲୁନ୍ ଆପଣମାନେ ଭିଲ। କୋଭିଡ ପରେ ଇଟା ଆମେ ଫାର୍ଷ୍ଟ କରି ଯାଉଛୁଁ। ଆଉ ସେଟା ଯାଉଛୁଁ, ଗୁଟେ ମାର୍କେଟକେ ଯାଉଛୁଁ ସପିଂ କରବାର୍ ଲାଗି। କିଛି ସପିଂ କର୍ମା ଆଉ ବୁଲମା ହେନୁ। ତ ଚାଲୁନ୍, ଆଉ ଆଜ୍ ହଉଛେ ସଣ୍ଡେ, ତ ସଣ୍ଡେ ଲାଗି ଏଟା ଯାଉଛୁଁ ଆମେ ବାହାରକେ ଯାଉଛୁଁ ବୁଲି। ତ ଆସୁନ୍ ଆପଣମାନେ ଭିଲ। ଆଉ ଇଟା ଦେଖୁନ୍, ରାସ୍ତାର ଭିଉ ଟିକେ ଦେଖୁନ୍ ଇଟା। ଇଟା ଆମେ ଯିବାର୍ ଲାଗି ପୁରା ବାହାରି ଗଲୁନ। ଘରୁ ବାହାରିକିନା ଆମେ ଇଟା ବନେ ଖଣେ ଦୂର୍ ପଲେଇ ଯାଇଥିଲୁନ ଆଗ୍କେ ଇଟା। ମୁଇଁ ତାପରେ କହିଲି ତାଙ୍କୁ, ଭିଡ଼ିଓ ଟିକେ ସୁଟ୍ କର କହିଲି। ମାନେ ଆମର୍ ଘର୍ନୁ, ମାନେ ଚଣ୍ଡିଗଡ଼ନୁ, ଅଛେ ଏନ୍ତା 50-60 କିଲୋମିଟର ହେବା, ଟିକେ ଦୁରିଆ ଏ। ଆଉ ସେଟା ହଉଛେ ଅମ୍ବାଲା ସିଟି ଏ, ଅମ୍ବାଲା ସିଟିନ ଗୁଟେ ଅମ୍ବାଲା ମାର୍କେଟଟେ ଅଛେ। କପଡ଼ା ଲତାର ମାର୍କେଟ ଏ, ତାମାନେ ସେଟା କମ୍ବଲ କୁମ୍ବଲ ଟିକେ ଭଲ୍ ମିଲସି ହେନୁ, କି ଲେହେଙ୍ଗା, ଶାଢ଼ୀ ଇଟା ମାନେ ଭଲ୍ ମିଲି ଯାଏସି, ହେଲେ ରେଟ୍ଟା ହେନ୍ତା କମ୍ ନାଇଁ ଥାଏ, ମାନେ ଠିକ୍ ଠାକ୍ ଥିସି ରେଟ୍ ବି ହେନୁ। ହେଲେ ଭଲ୍ କ୍ୱାଲିଟିର ଜିନିଷ୍ ମିଲି ଯାଏସି। ତ ଆମର୍ ସାଙ୍ଗେ ଯେନ୍ ଗୁଟେ ଫ୍ୟାମିଲିଟେ ଯାଇଛନ୍ କିନି, ତାମାନେ ତାଙ୍କର୍ ସାଙ୍ଗ୍, ତାଙ୍କର୍ ବି ଘରକେ ଯିବାର୍ ଅଛେ, ତାଙ୍କର୍ ଭାଇର ବିହା ଅଛେ ତ, ବେଲେ ତାଙ୍କର୍ ସିଆଡ଼େ ଟିକେ ବେଶୀ ଲେହେଙ୍ଗା ଚଲସି। क्यों? ତ ସେଟା नहीं, ଲେହେଙ୍ଗା କିନବାର୍ ଲାଗି, ଆମେ ଲେହେଙ୍ଗା ନେବାର୍ ଲାଗି ସେଟା ଯାଉଛୁଁ। ଏଇଟା ଦେଖୁନ୍, ଆମେ ରାସ୍ତାରେ ଏଇଟା ଅଟକୁଛୁ, ଜୁସ୍ ଟିକେ ପିଇମା କହିଲୁ। ଏଇଟା ଦେଖୁନ୍, ଗାଡ଼ି ପାର୍ କରିଦେଲୁ, ଲଗେଇଦେଲୁ ଗାଡ଼ି, ଆଉ ଟିକେ ଅଛି ଏଇଟା ଜୁସ୍ ଟିକେ ପିଇମା କହିଲୁ, କହୁଛୁ ତାଙ୍କୁ। ଏନ୍ତା ରାସ୍ତାରେ ଏନ୍ତା ଜୁସ୍ ମାନେ ବନେଇ ବନେଇ କରି ଦଉଥିସନ୍, ଫ୍ରୁଟ୍ ଜୁସ୍ ମାନେ ଏନ୍ତା ବିକୁଥିସନ୍। ଭଲ୍ ଲାଗ୍ସି, ମାନେ ନେଚୁରାଲ୍ ଫ୍ରୁଟ୍ ଜୁସ୍ ଟା ଦେସନ୍, ସାମ୍ନାରେ ତାମାନେ ଜୁସ୍ ବାହାର କରିକି ଫ୍ରୁଟ୍ ଦେଖୁନ୍। ये संतरा है कि किन्नू है? संतरा बोल रहे हैं। नहीं लग रहा है। वो मौसमी है। ये तो मौसमी है। ये एकदम फ्रेश है। फ्रेश है? चाहिए सिद्धि? सुंदर दिख रहा है। ये देखो, ये पाइनएप्पल की फैमिली बैठी हुई है। आओगे आप भी? ये देखो, ये लगाओ, ये लगाओ। सिद्धि आ गई। हाँ। ये लो और एक। ଏଇଟା ଆମର ଜୁସ୍ ବି ରେଡି ହେଇଗଲାନି ପିଇବାର୍ ଲାଗି। तो मैं आपका कर दूँ? नहीं, नहीं, नहीं। एक सेल्फी ले लो ऐसे। खत्म। खत्म। ଆଗୋ ହେ ଦେଖ, ସାର୍ ଦେଖ। ଆଉ ଏଇଟା ଆମେ ଜୁସ୍ ପିଇକିରି ଫେର୍ ଏଇଟା ଯାଉଛୁଁ। ଆଉ ସିଦ୍ଧି କେନ୍ତା ଗାଡ଼ିରେ ମସ୍ତି କରୁଛେ ଦେଖ। କାଣା କାଣା କହୁଥିଲା, ହେଲେ ମୁଇଁ ସେଟା ଟିକେ ମ୍ୟୁଜିକ୍ ବାଜୁଥିଲା ତ, ବେଲେ ସେଟା ଭିଡ଼ିଓକେ ତାମାନେ ଏଇଟା ଭଏସ୍କେ ଅଲଗେଇ ଦେଇଥିଲି ସେଟା। ଆଉ ଏଇଟା ଆମେ ସେନ ପହଞ୍ଚିକିରି ଗୁଟେ ରେଷ୍ଟୁରାଣ୍ଟ ଖାଇ ଗଲୁ। ଏଇଟା ଛୋଲେ ଭଟୁରେ ଗୁଟେ ଗୁଟେ ପ୍ଲେଟ୍ ଖାଇଲୁ। ସକାଲୁ ହେନ୍ତା ବେଶୀ କିଛି ଖାଇକିରି ଆମେ ଘରୁ ନାଇଁ ଯାଇଥାଇ। ହଁ, ହେନ୍ତା ଚାହା ବିସ୍କିଟ୍ ହେନ୍ତା ଖାଇକିରି ଯାଇଥିଲୁ ତ। ବେଲା ହେଇଯାଇଥିଲା ନ ସେନକି ପହଞ୍ଚିଲା ବେଲକେ। ଏଇଟା ମାର୍କେଟ ଦେଖ, ସିଟିର ମାର୍କେଟ ଏ। ମେନ୍ କରି ଲେହେଙ୍ଗା ଲୁହୁଙ୍ଗି ଟିକେ ଭଲ୍ ମିଲି ଯାଏସି, ଆଉ କମ୍ବଲ କୁମ୍ବଲ ଆଉ ଜୁଏଲାରୀ, ଆର୍ଟିଫିସିଆଲ ଜୁଏଲାରୀ ବି ମିଲସି ସେନ। ଆମେ ହେନ୍ତା ଜୁଏଲାରୀ ଫୁଏଲାରୀ କିଛି ନାଇଁ ଆନି, ଖାଲି ଲେହେଙ୍ଗା ଆନବାର୍ ଲାଗି ଯାଇଥିଲୁ। ଲେହେଙ୍ଗା ସେ ତାଙ୍କର୍ ଲାଗି ଖାଲି ଲେହେଙ୍ଗା ନେଇକିରି ଆସ୍ଲୁ। ଆଉ ଏଇଟା ଦେଖୁନ୍, ଆମେ ସୋରୁମ୍ ମାନକେ ପଲେଇ ଗଲୁନ। ଏଇଟା ହୋଲସେଲ୍ ମାର୍କେଟ୍ ଏ। ଆଉ ଏଇଟା ଆମେ ଲେହେଙ୍ଗା ଦେଖୁଛୁଁ, ଦେଖୁନ୍। ଆଉ ଇନ ମୋର୍ ଦୁଇ ତିନି ଜଣ ମୋର୍ ସବସ୍କ୍ରାଇବର ବି ମତେ ମିଲଲେ। ତ ସେ କହିଲେ କି ମାନେ ସେ ଲେହେଙ୍ଗା ତାମାନେ ଟ୍ରାଏ କରୁଥିଲେ, ପିନ୍ଧୁଥିଲେ। ତ ସେ କହିଲେ କି ଆମର୍ଟା ବି ଗୁଟେ ଯଦି କ୍ଲିପ୍ ନେଇଯାଅ ଆଉ ଆମ ଏ ଚ୍ୟାନେଲ୍ରେ ଟିକେ ଛାଡ଼ିଦେବ କହିଲେ। ତାଙ୍କୁ ବି ଦେଖାମି ମୁଇଁ ଆପଣମାନଙ୍କୁ। ଏଇଟା ଦେଖୁନ୍ ଲେହେଙ୍ଗା। ଏନ୍ତା ଦେଖାସନ୍। ପାର୍ଟି ୱେର୍ ଲେହେଙ୍ଗା ମାନେ ଏଇଟା। ହେନ୍ତା 4000, 5000 ଲେଖା, ହେନ୍ତା ଲେଖା, ହେନ୍ତା ନ ଥିସି ରେଟ୍ଟା ଇଟା। Super item. Super item. କହେବାଟା ତ ସେ 8-10 ହଜାର କହିଦେସନ୍, ହେଲେ ଏଇଟା ହୋଲସେଲ୍ ମାର୍କେଟ୍ ଏ ଘିନି ବେଲେ ପୁରା ଅଧାରେ ଦେସନ୍ ସେଟା, ତାମାନେ ବାର୍ଗେନିଂ କରିକିରି ହେନ୍ତା ନ ପଡ଼ିଯାଏସି, 4-5 ହଜାର ନ ପଡ଼ିଯାଏସି ଏଇଟା ମାନେ। आप साड़ी स्टाइल बांधिए, जैसे मर्जी आपका दिल। बहुत प्यारी है। ଲାଇଟ୍ ଫକ୍ସର ଲାଗି କେତେ ତାମାନେ ସେ ଚମକି ଯାଉଛି ଦେଖୁନ୍। ଲାଇଟ୍ର ଫକ୍ସ ପଡୁଛି ସେଥିଲାଗି। ଆଉ ଏଇଟା ହଉଛନ୍ ଦେଖୁନ୍, ସେ ଟ୍ରାଏ କରୁଥିଲେ ତ କହିଲେ କି ମୋର ବି ଟିକେ ଭିଡ଼ିଓ ଟିକେ କ୍ଲିପ୍ ନେଇଯାଅ କହିଲେ। ତ ଇ ଲେହେଙ୍ଗାର ରେଟ୍ ହଉଛି ଏଇଟା 6000 କହିଥିଲେ, ହେଲେ କମ୍ରେ ଦେବେ ସେ। ଏଇଟା ବି ହେନ୍ତା ନ ରେଟ୍। ଆମେ ଚାରିଟା ପାଞ୍ଚଟା ଲେଖା ଟ୍ରାଏ କରିକିରି ଇ ଲେହେଙ୍ଗାଟା ମତେ ଭଲ୍ ଲାଗଲା। ଆଉ ଦେଖୁନ୍ ଏଇଟା। ଆଉ ଏଇଟା ତାର ଚୋଲି ହଉଛି, ଯେନ୍ ବ୍ଲାଉଜଟା ନା ବନବାକେ, ଏଇଟା ସେଟା ଦେଖୁନ୍। ଏଇଟା ଗୁଟେ ଫିର୍ ଦେଖୁନ୍। बट ज़्यादा ये नेट वाला वर्क नहीं चाहिए। ऊपर जाओगे, लहंगा देख के ब्लैक कलर का पड़ा। ଦେଖୁନ୍, ଏଇଟା ମୋର ସବସ୍କ୍ରାଇବର ମାନେ। और भी कलर दिखाओगे? ये जितने भी दिखाए पसंद नहीं है। प्लीज लहंगे दिखाओ। ଆଉ ଇ ଲେହେଙ୍ଗାଟା ଆମେ ଆନଲୁ। ଇ ଲେହେଙ୍ଗାଟା ବି ବହୁତ ଭଲ୍ ଥିଲା। ରେଟ୍ ତ ହେନ୍ତା ଟିକେ ବେଶୀ କହୁଥିଲେ, 8000, 9000 ହେନ୍ତା କେତେ କହୁଥିଲେ, ଆମେ ଦେଲୁ 5000 କି 5200 ହେନ୍ତା କେତେ ଗୁଟେ ଦେଲୁ, 5200 ଦେଲୁ ଇ ଲେହେଙ୍ଗା। ଆଉ ଏଇଟା ଟ୍ରାଏ କରୁଥିଲେ ଦେଖୁନ୍, ଆମର୍ ସାଙ୍ଗେ ଯାଇଥିଲେ ଆମର୍ ସାଙ୍ଗଟେ। ଏଇଟା ଏନ୍ତା ତିନି ଚାରିଟା ଲେହେଙ୍ଗା ଏନ୍ତା ଟ୍ରାଏ କରିକି ଦେଖିଲା ପରେ ଏଇଟା ୱାଇନ୍ କଲର୍ର ଲେହେଙ୍ଗାଟା ଆମେ ସିଲେକ୍ଟ କଲୁ। और ये भी बहुत अच्छा लगा। अगर ये वाला आपने निकाला था, अगर ये वाला देखना है तो ये दिखा दो। ଏଇଟା ଗୋଟେ ଭଲ୍ ଥିଲା, ହେଲେ ଟିକେ ବେଶୀ ହେଭି ଲାଗଲା ଏଇ ଲେହେଙ୍ଗା। ଆଉ ଏଇଟା ତାର ଉନ୍ନିଟା ଏ ଦେଖୁନ୍। ଆଉ ଏଇଟା ଦେଖୁନ୍, ଆମେ ନେଇ ନୁଆ କିରି ମାନେ ସନ୍ଧ୍ୟା ହେଇଯାଇଥିଲା ନ, ଜାଣା ସପିଂ ସୁପିଂ କରବାର୍ ଥିଲା। ହଁ, ଆଉ ସେ ଚୁଡ଼ି ଚୁଡ଼ା ଟିକେ ନେଲୁ, ଆଉ ସ୍ୱେଟର ସୁଟର ନେଲୁ ନିନିର ଲାଗି, ସେଟା ମୁଇଁ ଭିଡ଼ିଓ ନା କରିନ, ସନ୍ଧ୍ୟା ହେଇଯାଇଥିଲା ନ। ଆଉ ଏଇଟା ଆମେ ତାପରେ ପଲେଇ ଆସିଲୁ ଏନୁ ମାର୍କେଟରୁ। ଏଇଟା ହାଇୱେର ଭ୍ୟୁ ଟିକେ ଦେଖୁନ୍ ଆପଣମାନେ, ରାତିର ଭ୍ୟୁ ଏଇଠି ଦେଖୁନ୍ ଟିକେ। ମାର୍କେଟରେ ବୁଲି ବୁଲି ପୁରା ଥକି ଯାଇଥିଲୁ ନା। ତ ଏଇଟା ମାନେ ଭିଡ଼ିଓ ସୁଟ୍ କଲା ବେଲେ ଆମେ ପଛଆଡ଼େ ଶୋଇ ପଡ଼ିଥିଲୁ, ଏମାନେ ଏଇଟା ନିନି ବାବା ଏଇଟା ସୁଟ୍ କରିଛନ୍ ଦେଖୁନ୍। ଯେତେବେଲେ ହେନ୍ତା ଯାଇ ବାହାରକେ ବୁଲି ବୁଲା ଗଲେ କିନି ଆମେ ତାଙ୍କର୍ ସାଙ୍ଗେ ଯାଏସୁଁ। ସେମାନେ ବି କହେସନ୍ କି ଏକ୍ଲା ଭଲ୍ ନାଇଁ ଲାଗେ, ଆମେ ବି କହେସୁଁ ଏକ୍ଲା ଭଲ୍ ନାଇଁ ଲାଗେ। ତ ତାଙ୍କର୍ ସାଙ୍ଗେ ଗଲେ ଭଲ୍ ଲାଗ୍ସି, ମଜା ଲାଗ୍ସି। ଏନ୍ତା ଗୁଟେ ଫ୍ୟାମିଲି ସାଙ୍ଗେ ଯିବା ବେଲେ ବହୁତ୍ ବଢ଼ିଆ ଲାଗ୍ସି, କଥାବାର୍ତ୍ତା ହେଇକି ଯିବା, ସାଙ୍ଗେ ହେଇକି ଯିବା। କେତେବେଲେ ତାଙ୍କର୍ ଗାଡ଼ିରେ ଯାଏସୁଁ, କେତେବେଲେ ଆମର୍ ଗାଡ଼ିରେ ଯାଏସୁଁ, ହେନ୍ତା କିଛି ନାଇଁ। ଆଗ୍କେ ଫିର୍ ଯିବାର ଅଛେ, ଚଣ୍ଡିଗଡ଼ ମାର୍କେଟ ଯିବାର ଅଛେ। ଚଣ୍ଡିଗଡ଼ ମାନେ ସେକ୍ଟର ମାନେ ଅଛେ, ଗୁଟେ ଗୁଟେ ସେକ୍ଟର ଗୁଟେ ଗୁଟେ ମାର୍କେଟ ଥିସି। ସେଥିର୍ ଭିତରୁ କେତେଟା ସେକ୍ଟର ଫେମସ୍ ହେ, ଯେନ୍ଟା କି ଆମେ ପ୍ରାୟତଃ ଯାଏସୁଁ। ସେଟା ବି ଆମେ ସଣ୍ଡେ, କେନ୍ ସଣ୍ଡେ ଗୁଟେ ଯିବାର ଅଛେ, ଗଲେ ବି ଆପଣମାନଙ୍କୁ ସବୁ ଦେଖାମି ବୁଲା। मैं कहाँ परेशान? इतनी नहीं, नहीं, कहाँ रुके सर? अरे, थोड़ा बहुत तो करेंगे ना फिर। धीरे धीरे आ रहे थे ना। अरे, कोई बात नहीं, फिर कितने टाइम में पहुंच गए थे, देखा था आपने नीचे से। फिर इस रास्ता से अच्छा तो शिमला का रास्ता है। वो फोर लेन हो गया ना, अब शिमला का रास्ता है। चंडीगढ़ से डायरेक्ट। ଆଉ ଇଟା ଆମେ ପଲେଇ ଯାଇଥିଲୁ ଗୁଟେ ଢାବା ନିକେ, ସୈନି ଢାବା, ରାତିଟା ଡିନର କରବାର୍ ଲାଗି। ଆଉ ଇଟା ଆମେ ଯାଇକି ଥକି ଥୁକା କରି ସେନ ବସିଥିଲୁ। ଆଉ ଏଇଟା ବାପା ଏଇଟା ଟିକେ ଗୁଟେ କ୍ଲିପ୍ଟେ ବନାଲେ ପିନୁ। ବହୁତ ସାଉଣ୍ଡ ଆସୁଥିଲା ହେନୁ, ମୁଇଁ ଆଉ ଆଗକେ ବେଶୀ ଭିଡ଼ିଓ ବି ନାଇଁ ସୁଟ୍ କରି। ସେଟା ବନେଇ ବନା ସାଇଲେ ଆଉ ଆମେ ଖାଇଲୁ ବି ଯେ ସେଟା ମୁଇଁ ଭୁଲି ଗଲି ଭିଡ଼ିଓ ସୁଟ୍ କରବାର୍ ଲାଗି। ଫିର୍ ବୋଲୁଁ, ଫୁଟାବାର ଅଛେ, ଇଟା ଫୁଟା। ସିଦ୍ଧି, କାଣା ଏଇଟା? ଇଟା ପପେଟ୍ ଏ। ଆଉ ଏଇଟା ନିନି ବି ବସିକିରି ମସ୍ତି କରୁଛେ, ଏଇଟା ଦେଖୁନ୍। ସେନୁ ଛୁଆମାନଙ୍କର ବହୁତ ଟିକେ ସାଉଣ୍ଡ ଆସୁଥିଲା ତ, ବୋଇଲେ ମୁଇଁ ଏଇଟା ସାଉଣ୍ଡକେ କାଟି ଦେଇଥିଲି। ନିନି କାଁ କାଣା କହୁଛେ, ବହୁତ ଖୁସ୍ ହଉଛେ, କାଁ କାଣା ଆନିଛେ ସେ ମାର୍କେଟରୁ ଯେ, ସେଟା ସବୁ କହୁଥିଲା। ଆଉ ମଜା ଲାଗଲା ବୋଲି କହୁଥିଲା। ତ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓଟା ଇନୁ ଏଣ୍ଡ କର୍ମା। ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ହଁ, ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍ଟେ କରବାର୍ ଲାଗି ନାଇଁ ଭୁଲବେ। ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ଟେ କରିଦେବେ। ଆଉ ଚ୍ୟାନେଲ୍ରେ ଯେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ କମେଣ୍ଟ କରିକିରି ବତାବେ ଭିଡ଼ିଓ କେନ୍ତା ଲାଗଲା ଯେ। ଆଉ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ଭିଡ଼ିଓକେ ସେୟାର କରିଦେବେ। ତ ଚାଲୁନ୍ ଫେର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଆଉ ନିନି ଇଟା କେନ୍ତା ମସ୍ତି କରୁଛେ ଯେ ଦେଖୁନ୍। ବହୁତ ଖୁସ୍ ଥିଲା, ବହୁତ ଦିନ ପରେ ନୁ ଇଟା ବାହାରକେ ବୁଲି ଯାଇଥିଲୁ ତ। ତ ଇଏ ବହୁତ ଖୁସ୍ ଥିଲା। ଇଟା କାଣା ଗୁଟେ ପପେଟ୍ କହେସନ୍ ପରେ, ମୁଇଁ ବି ନାଇଁ ଜାନିଥି, ଇଟା ଗୁଟେ ଆନିଛେ, ଦେଖଲା ଯେ ନାଇଁ ମାନଲା। ତ ଚାଲୁନ୍ ଫେର୍ ରହୁଛେଁ ଇନୁ।